ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ସସ୍ମିତା। ମୋର୍ ଇ SBL Sambalpuri ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ। ଆମେ ସମସ୍ତେ ଘରେ ଭଲ୍ ଅଛୁଁ। ଆଶା କରୁଛେଁ ମା ସମଲେଇଙ୍କ ଦୟାରୁ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ। ଦେଖୁନ୍, ଇଟା ସକାଲୁ ସକାଲୁ ଆମ ବାବୁ ଇଟା ବ୍ରସ୍ ବୁର୍ସା କରି କରି ଇଟା ଟ୍ରାକ୍ଟର ଖେଲୁଥିଲା। ତାର ଗାଡ଼ି ଆଗଉଥିଲା, "ମା, ମତେ ଭିଡ଼ିଓ କର, ମତେ ଆଉ ମୋର୍ ଟ୍ରାକ୍ଟରକେ" ବୋଲି ଇଟା ଦେଖ ଠିଆ ହେଇଥିଲା। ମୁଇଁ କହୁଥିଲି ତାକେ, ତୋର୍ ଟ୍ରାକ୍ଟର ଆଉ ତୋର୍ ସାର୍ଟଟା ପୁରା ମ୍ୟାଚିଂ ମ୍ୟାଚିଂ ଅଛେ। ଦେଖୁନ୍, ଇଟା ସକାଲୁ ଆମର୍ ଗାଈ ଗୋରୁକେ। ଚାଲୁନ୍, ମୁଇଁ ଆଜି କାଣା ନାସ୍ତା ବନଉଛେଁ ଯେ ଆପଣମାନଙ୍କୁ ଦେଖାମି। ଆଜି ମୁଇଁ ବନଉଥିଲି ମୁଗର୍ ବରା, ରସ୍ ବରା ବନେଇଛେଁ। ଦେଖୁନ୍, ଇଟା ବରା ବନେଇଥିଲି। ବରା ବାବୁ ନାଇଁ ଖାଏଁ ବଏଲା ବେଲେ ତାର୍ ଲାଗି ଫିର୍ ପକଡ଼ି ବନେଇଥିଲି। ପକଡ଼ିଟା ମୁଇଁ ସୁଟ୍ ନାଇଁ କରିନ। ସକାଲୁ ସକାଲୁ ସେ ବାପା ମା ଗଲେ, ତାକର୍ ସତ୍ସଙ୍ଗ ଦୀକ୍ଷା ନେଇଛନ୍। ସେମାନେ ଗୁଟେ ମନ୍ଦିର୍ ଗଲେ ସମ୍ବଲପୁର ଆଡ଼େ। ବେଲେ ଇଟା ତାକର୍ ଲାଗି ଇଟା ବନା ହଉଥିଲା। ସେମାନେ କହିଲେ, ଇଟା ଖାଇକରି ଯିମୁ, ବାଟେ ଘାଟେ ଫିର୍ ଖାଏମୁ ନାଇଁ ଖାଏମୁ, ହେନ୍ତା କହିଲେ ବେଲେ ତାକର୍ ଲାଗି ଇଟା କରାହେଇଥିଲା। ତାକର୍ ଲାଗି ବେଲେ ଘରେ ସମସ୍ତେ ବି ଖାଇଲେ। ସମସ୍ତେ ଖାଇଲେ, ବାକି ଏମାନେ ନାଇଁ ଖାଇ। ଏମାନେ ତାକର୍ ବାସି ଭାତ୍ ପ୍ରିୟ, ବାସି ଭାତ୍ ଏକା ଖାଇଲେ। ଦେଖୁନ୍, ମୋର୍ ବରା କେନ୍ତା ହେଇଛେ ଯେ। ଦେଖୁନ୍, ଇଟା ଚାଲିଛେ ବରା ବନା। ଆଉ ଆଜି ଆମେ କେନ୍‌କେ ଯାଉଛୁଁ ଯେ ଦେଖବେ ଆଗ୍‌କେ। ଆମର୍ ନିନିଟେ ହେଇଛେ, ମୋର୍ ଦିଅର ଘରେ। ତାର୍ ଆଜି ଏକ୍ସିଆ ଅଛି, ଯିମା ସେନ୍‌କେ। ଦେଖୁନ୍, ଇଟା ସକାଲୁ ସକାଲୁ ତ କେତେ କାମ୍ କବାର୍। ବରା କାହା କାହାକେ ପସନ୍ଦ ଆସ୍ବା ଯେ ଦେଖବେ, ଆଉ ପ୍ଲିଜ୍ ଲାଇକ୍ ଗୁଟେ କରିନେବେ। ଇଟା ଦେଖ, ସେ ମା ଘରେ ଇଟା ଫୁଲ୍ ଫୁଲା, ଫୁଲ୍, ବେଲପତର୍, ତାକର୍ ଧୂପକାଠି, ନଡ଼ିଆ, ଇଟା ସବୁ ଇଟା ତାକର୍‌ଟା ଜୁଗରା ଜୁଗରି କରିଛନ୍, ନେବାର୍ ଲାଗି ଇଟା ସବୁ ବାହାର୍ କରିଛନ୍। ଆଉ ଆମର୍ ମହାପୁରୁ ଦେଖୁନ୍, ସକାଲୁ ଇଟା ସେ ଗାଧି ସାରିଥିଲେ ନନ୍ଦମା, ମୁଇଁ ତ ନାଇଁ ଗାଧିତି, ପଛେ ଡେରିକି ଗାଧିଲି। ସବୁ କରି କୁରା କରି କାମ୍ କବାର୍ କରି କରି ତାକୁ ଖାଇ ପିଇ କରି ବଟେଇ କରି ତାର୍ ପରେ ମୁଇଁ ଗଧା ଗଧି କଲି ବେଲେ ମା ଇଟା ଗାଧି କରି ପୂଜା କରିଥିଲେ ନ ବେଲେ ଟିକେ ଭିଡ଼ିଓ କରି କରି ଦେଖେଇ ସେ ଆପଣମାନଙ୍କୁ ବୋଇଲି। ଦେଖୁନ୍, ଆମର୍ ମହାପୁରୁ ଠାନ୍, ଆମର୍ ଘରେ ଯେନ୍ ମୂଷା ମାନେ ଅଛନ୍ ନାଇଁ କହନ, ମହାପୁରୁ ଠାନ୍ ବି କେଚକେଚା କରି ନଉଛନ୍ ପୁରା। ମହାପୁରୁଙ୍କର ଫଟୋ ଫୁଟା ପୁରା ପକେଇ କରି ଇଆଡ଼େ ସିଆଡ଼େ କରି ନଉଛନ୍। ଏଟା ରାତି 10:30 ହେଲାନ, ଆଜ୍ ଦୁଇପହରେ ନାଇଁ ଶୁଇ ବେଲେ ମତେ ହାଇ ଯାଉଛେ। ଦେଖୁନ୍, ଆମ ଏମାନକେ କେନ୍ତା ବାସି ଭାତ୍ ଖାଉଛନ୍। ବାସି ଭାତ୍, ପାତଲଘଣ୍ଟା ପୋଡ଼ା, ଚନା ଝୋଲ୍ ଆଉ ପକଡ଼ି କରି ଖାଉଥିଲେ ଏଟା। ବରା ଖ ବୋଲି ବେଲେ ନାଇଁ କହିଲେ। ଦେଖୁନ୍, ଏଟା ଦେଖୁନ୍, ଆମେ ଏଟା ସେନ୍‌କେ ଗଲୁନ ଗାଁ ଭିତରକେ। ମୁଇଁ ଗଲା ବେଲେ ଭାତ୍, ଦାଏଲ୍ ଓହ୍ଲେଇ କରି ଏଟା ତରକାରୀ ବସେଇଥିଲେ। ଗଞ୍ଜେ ହେଟା ତରକାରୀ ବସା ହେଇଛେ। ଆଉ ଏଟା ଦେଖ, ଆମିଲର ଲାଗି ସବୁ ତୁନ୍ ଶାଗ୍ କଟା ହେଇକରି ଅଛେ, ଭେଣ୍ଡି ଫିର୍ ଏଟା ଅଛେ କାଟବାର୍ ଲାଗି। ଦେଖ, ଏଟା ତରକାରୀ ମୁଇଁ ଟିକେ ଆପଣମାନଙ୍କୁ ଦେଖେଇ ନଉଥିଲି। ଏଟା ମୋର୍ କାକି ଶାଶୁଟେ, ସେ ଏଟା ବୋଲେ ପଛେ ଏଟା ସେ ଲାଷ୍ଟକେ ଏଟା ଖିରି, ଭାତ୍, ଦାଏଲ୍, ତରକାରୀ, ଆମିଲ୍ ସବୁ ଥିଲାନ। ଏଟା ଖିରି ଯେତେବେଲେ କରୁଥିଲୁ, ହେତେବେଲେ ଏଟା ଦେଖ, ଏଟା ସେ ଝିଅ ଆଉ ମୁଇଁ ଏଟା ରନ୍ଧା ବଢ଼ା ଆମର୍ ଚାଲିଥିଲା। ଏଇଟା ଦେଖ, ଆମର୍ ନିନିକେ ତାର ଆମର୍ ଇଆଡ଼େ ତ ଏକ୍ସିଆ ବୋଲସନ୍, ଆମର୍ ସମ୍ବଲପୁରୀ ଭାଷାରେ ଏକ୍ସିଆ ବୋଲସନ୍। ଆଉ ଅଲଗା ଆଡ଼େ ଅଲଗା କାଣା କାଣା ବି କହେସନ୍। ଯେନ୍ ଆଡ଼େ ଯେନ୍ତା ଭାଷା ତ ବୋଲେ ଅଲଗା ଆଡ଼େ ତ ହେନ୍ତା ଅଲଗା ଅଲଗା କହେସନ୍ ଏକ୍ସିଆକେ। ଦେଖ, ଏଇଟା ଶୁଖୁଛେ। ଗାଧଲା ବେଲେ ପୁରା କେତେ କାନ୍ଦୁଥିଲା, ମୁଇଁ ସେତେବେଲେ ଭିଡ଼ିଓ ନାଇଁ କରିନ। ଖାଇଗଲୁ। ଦିଅ, ଦିଅ, ଚୁପି ନେମି, ଦିଅ। ଖାଇକରି ଏଇଟା ରୀନା ମାଝି କେନାଲ୍‌କେ ଆସ୍‌ଲୁନ। ହେଲେ ବି ପଳେଇ ଆଉଛ। ଦେଖ, ଆମର୍ କେନାଲ୍ ଏଇଠି ଛୋଟ୍ କେନାଲ୍ ହେ। ଆମର୍ ଘର୍ ଯେନ୍ ଅଛି, ଆମର୍ ଘର୍ ପାଖେ ବଡ଼୍ କେନାଲ୍ ଅଛି, ଆଉ ଗାଁ ଭିତରେ ଗଲେ ଗାଁ ଭିତରେ ଛୋଟ୍ କେନାଲ୍ ଯାଇଛି ଏଇଟା। ଦେଖ, କେନ୍ତା ସବୁଆଡ଼େ ପୁରା ଶାଗୁଆ ଶାଗୁଆ, ସବୁଆଡ଼େ ପୁରା ପଲ୍ହା ହେଇ ସାଇଲେନ। ଏନ୍ତା ଖେତ୍ ଖଲା ପାଏନ୍ ଯାଉଥିବା ବେଲେ ଏନ୍ତା ଜାଗା ମାନେ ଦେଖିଲେ ବହୁତ ଭଲ୍ ଲାଗ୍ସି। ଦେଖୁନ୍। ଯେନ୍ ମାନଙ୍କୁ ମୋର୍ ଇ ଭିଡ଼ିଓଟା ଭଲ୍ ଲାଗିଥିବା, ପ୍ଲିଜ୍ ଲାଇକ୍ କରିନେବେ ଆଉ ସବସ୍କ୍ରାଇବ୍। ଭିଡ଼ିଓ ଦେଖୁଛନ୍ ହେଲେ ସବସ୍କ୍ରାଇବ୍ ନାଇଁ କରବା, ପ୍ଲିଜ୍ ସବସ୍କ୍ରାଇବ୍ ବି କରିନେବେ। ଆଗକେ ଆଉ ଭଲ୍ ଭଲ୍ ଭିଡ଼ିଓ ମାନେ ଦେମି, ଦେଖିବେ। ଦେଖ, ଏଇଟା ଗାଏ ଗୁଟେ ବନ୍ଧା ହେଇଛେ ଏଇଟା। ଆମରଟା ନୁହେଁ ସେ କହୁନ୍ ତ, ଏଇଟା ଅଲଗା। କାହାକୁ ପରେ ଘିଚିମି ବେଲେ ଆଉ କେନ୍ତେ ଘିଚିମି? କେନାଲ୍ ତରେ ତରେ ଦେଖ, ଆମେ ଏଇଟା ଆଉଥିଲୁ ନା, ପାଏନ୍ ଯାଉଛେ ଦେଖ। ବର୍ଷା ମାସ କିନି ବେଲେ ମାଟିଆ ପାଏନ୍ ହେଟା ଆଉଛେ। ଏଇଟା ଦେଖ, ଏନ୍ତା ଖେତ୍ ଭିତରେ ଭିତରେ ଏଇଟା ଆମେ ଯାଇଥିଲୁ କେନାଲ୍‌କେ। ରିନା ମାଝି। ହଁ, ଶାଢ଼ୀ ଦରଜ ଅଛି। ଏଇଟା ମୋ ନନ୍ଦ ଦୁଇଟା ବି ଯାଇଥିଲେ ଆଉ ମୋ ଜେଠେନ୍ ବି ଯାଇଥିଲେ, ବଡ଼ ନାନୀ। ସେ ସମସ୍ତଙ୍କନ ବଡ଼। ତିନି ଚାର ଦି ଜଣ। ଯାଇଥିଲୁ, ସେମାନେ ଭିଡ଼ିଓ ନାଇଁ, ଆମେ ନା ଆସୁ କହିଲେ ବେଲେ ନିକେ ତାକୁ ଭିଡ଼ିଓ ନାଇଁ କରି ମତେ କହିଲେ, ତମେ ଆଗୁଆ ଆଗ ଯାଅ, ତମର ଭିଡ଼ିଓ ଆମେ କରିନେମୁ କହିଲେ ମୋ ନନ୍ଦମାନେ। ବୋଲେ ବୋଲେ ମୁଇଁ ଛଣ୍ଡି ପଡ଼ମି। ହଲି ଯାଇଛେ ବୋଲେ ନିକେ ମୋ ନନ୍ଦ ଏଇନା କହୁଥିଲେ, ବୋଉ ବୋଉ, ତମର ଲାଗି ହିଟି ପଡ଼ମି ନା, ସର୍ଦି ପଡ଼ମି। କାଦୋ ହେଇଛେ କି ନି ବାଟ୍, ବର୍ଷା ଭୁର୍ ଭୁର୍, ବର୍ଷା ଭୁରି ଭୁରି ପକଉଥିଲା ଏଟା, ବେଲେ ବାଟ୍ ଟିକେ କାଦୋ ହେଇଥିଲା ବେଲେ ଏଟା ବୋଉ ବୋଉ, ତମର ଭିଡ଼ିଓ କରୁଥିମି ଆଉ ମୁଇଁ ସର୍ଦି ପଡ଼ମି ବୋଲୁଥିଲେ। ଆଉ ଇଟା ଦେଖ, ଇଟା ଗୁଟେ ମୋର୍ କାକି ଶାଶ୍ ଘରର୍ ଘର୍ ଇଟା। ଛତି ଚାଷ୍ କରସନ୍, ଇଟା ବାଉଁଶ୍ ବୁସା ସବୁ ଗଡ଼ା ହେଇଛେ, ଦେଖୁଛ। ଦେଖୁନ୍, ଏନ୍ତା ଖେତ୍ ଭିତରେ ଭିତରେ ଆସ୍ବ, ପାଏନ୍ ଥିବା ବେଲେ ଏନ୍ତା ମାନେ ଦେଖିଲେ ବହୁତ୍ ଭଲ୍ ଲାଗ୍ସି। ବଢ଼ିଆ ହେଇଛେ ଇଟା। ଆଉ ମୁଇଁ ଘରକେ ଆସିକରି ଆଉ କିଛି ବି ଭିଡ଼ିଓ ନାଇଁ ବନେଇନ। ଇନ ଏକା ଭିଡ଼ିଓ ମୁଇଁ ରଖିଦେଇଛେଁ। ଫେର୍ କାଲି ନେକ୍ସଟ ଭିଡ଼ିଓରେ ସକାଲୁ ଫେର୍ ନୂଆ ଭିଡ଼ିଓ ଆନିକରି ଆସ୍ମି ଆପଣମାନଙ୍କର୍ ଲାଗି। ଯଦି ମୋର୍ ଭିଡ଼ିଓ ଭଲ୍ ଲାଗିଥିବା, ପ୍ଲିଜ୍ ସବସ୍କ୍ରାଇବ୍ କରିନେବେ, ସବସ୍କ୍ରାଇବ୍ କରିନେବେ, ବେଲ୍ ଆଇକନ୍‌କେ ବଜାବେ। ମୋର୍ ଯେନ୍ ବି ଭିଡ଼ିଓ ଯିବା, ଆପଣମାନଙ୍କର୍ ନିକେ ପହେଲା ପହଞ୍ଚିବା। ଆଉ ଭିଡ଼ିଓ ଭଲ୍ ଲାଗିଥିବା ବେଲେ ଲାଇକ୍ କରିନେବେ। ଠିକ୍ ଅଛେ। ଇନ୍ତାନୁ ଭଲ୍ ହେବା ବୋଲଛେ। କାଲି ଫିର୍ ନୂଆ ଭିଡ଼ିଓ ଆନିକି ଆସ୍ମି। ଦେଖ, ଏଇଟା ଆମେ ଘରକେ ପହଞ୍ଚିଲୁନ। ବାଟେ ନଲକୁଆଁ ପଡ଼ବା, ସେନ ଗୁଡ଼ ଗୁଡ଼ା ଧୋଇକରି ଘରକେ ତାପରେ ଯିମୁ। ନଲକୁଆଁ ତକ୍ ଆସ୍ଲା ବେଲେ ଆଉ ଭିଡ଼ିଓ ନାଇଁ କରିନ, ହେନ ଆଉ ଘରକେ ମୁଇଁ ଆସ୍ଲା କେ ଆଉ ଭିଡ଼ିଓ ନାଇଁ କରିନ। ଆସ।